ହାଏ, ହ୍ୟାଲୋ, ନମସ୍କାର, ଆପଣମାନଙ୍କୁ ମୋର ଜୁହାର। ମୁଇଁ ସୋନୁ, ଆପଣମାନଙ୍କୁ ସ୍ୱାଗତ କରୁଛେଁ ଗୋଟେ ନୂଆ ଭିଡ଼ିଓରେ। ଆମେମାନେ ଅଛୁ ବରଗଡ଼ ଡିଷ୍ଟ୍ରିକ୍ଟରେ, ଆଉ ଏଇଟା ହଉଛେ ବରଗଡ଼ ଡିଷ୍ଟ୍ରିକ୍ଟର ଫେମସ୍ ଜାଗା ଗାନ୍ଧୀ ଛକ ଏ। ଆଉ ଗାନ୍ଧୀ ଛକରେ ବହୁତ ବଢ଼ିଆ ଗୋଟେ ଜାଗାରେ ଦୋସା ବନାସନ୍। ଆପଣମାନେ ଦୋସା ବହୁତ ଦିନୁ ଖାଇତେ ଲାଗୁଥିବେ, କିନ୍ତୁ ଆମେମାନେ ଯେନ୍ ଦୋସା ଖାଉଛେ, ମୁଇଁ ଯେନ୍ ଦୋସା ଖାଇତେ ଲାଗୁଛେ, ସେଟା ମୁଇଁ 5 ଟଙ୍କାନୁ ଖାଇତେ ଲାଗୁଛେ। ଏଇଟା ହଉଛେ ସେ ଦୋସା ଦୁକାନ ଏ। ଆଉ ମୁଇଁ 5 ଟଙ୍କାନୁ, ବିଶ୍ୱାସ ନାଇଁ କରବେ, ଖାଇତେ ଲାଗୁଛେ ସ୍କୁଲ ବେଲୁ। ଆଉ ଇହାଦେ ସେ ଦୋସାର ଦାମ ହେଲାନ 30 ଟଙ୍କା ଲେଖା। ବେଲେ ମହଙ୍ଗା କେତେ ହେଲାନ ଦେଖୁନ୍। ଆଉ ସେତେବେଲେ ଯେନ୍ତା ଟେଷ୍ଟ ଲାଗୁଥିଲା ସେନୁ, ଇହାଦେ ବି ହେନ୍ତା ଟେଷ୍ଟ ଲାଗୁଛେ। ଆଉ ତାକର୍ନୁ ପଚରାମା, ତାକର୍ନୁ ବୁଝମା କାଣା ସେଥିର୍ ସିକ୍ରେଟ୍ ଏ, ଆଉ ସେ କେନ୍ତା ଏତ୍କି ବଢ଼ିଆ ସର୍ଭିସ୍ ଦେଇ ପାରୁସନ୍ ସମସ୍ତଙ୍କୁ, କଷ୍ଟମରମାନଙ୍କୁ, ତାକର୍ନୁ ଟିକେ ବୁଝମା, ତାକର୍ନୁ ଜାନମା। ନମସ୍କାର। ନମସ୍କାର। ନାଁଟା ତମର? ସୁଶାନ୍ତ ସାହୁ। ଆଉ କେନୁ ତମେ, ତମର ଘରଟା? ଘର ଅନୁଗୁଳ। ଅନୁଗୁଳ? ଅନୁଗୁଳ। ବେଲେ ଏଠାନେ ରହିଯାଇଛ ପୁରା? ଏଇନ ଘର ଦୁଆର ସବୁ କରିକିନା ରହି ସାରିଲୁନ। ଏଇନ 18 ବର୍ଷ, 20 ବର୍ଷ ହେଇଗଲାନ। 20 ବର୍ଷ। ତାବଲେ ବରଗଡ଼ ଆସଲା ବେଲୁ ଦୋସା ଷ୍ଟାର୍ଟ ହେଇଛି କି କାଣା? ଆସଲା ବେଳୁ ଦୋସା ଷ୍ଟାର୍ଟ ହେଇଛି। ଷ୍ଟାର୍ଟ? କେତେ ବର୍ଷ ହେଇଗଲାନ? 20 ବର୍ଷ ହେଇଗଲାନ। ଏଇ ଗୁଟେ ଜାଗାରେ? ଗୁଟେ ଜାଗାରେ। କି ଜାଗା ଚେଞ୍ଜ କରିଛ? ନା, ଏଇ ଗୁଟେ ଜାଗାରେ। ଏଇ ଗୁଟେ ଜାଗାରେ। 18ରୁ 20 ବର୍ଷ। ହଁ, ସତ୍ କଥା ହେ। ଆମେ ଯେତେବେଲେ ଖାଉଥିଲୁ, ସେତେବେଲେ ସାନ୍ ସାନ୍ ଥିଲୁ, ଦାଦା ବି ଠିକ୍ ଜାନିଛନ୍। ଆମେ ସାନ୍ ସାନ୍ ଥିଲୁ, ସେତେବେଲେ 6 ଟଙ୍କା, 5 ଟଙ୍କା ଦେଇକରି। 5 ଟଙ୍କା, 6 ଟଙ୍କା ନେଖା ଥିଲା ଏ ଟାଇମେ। ଆଲୁ ଶସ୍ତା ଥିଲା। ଶସ୍ତା ଥିଲା। ବାଦାମ କେଜି 20 ଟଙ୍କା ଥିଲା। 20 ଟଙ୍କା ଥିଲା। ତାମାନେ କେନ୍ତା ମହଙ୍ଗା ହେଉଛି। ହଁ। ଇହାଦେ ତ, ଏବେ ରେଟ୍ କାଣା ଅଛି? ଏବେ ରେଟ୍ ଦୋସା 30 ଟଙ୍କା। 30 ଟଙ୍କା ଦୋସା ରେଟ୍ ଅଛି। ରେଟ୍ ହେଲାନ, 20 ବର୍ଷ ଭିତରେ ଛଅ ଗୁଣା ରେଟ୍ ହେଇଗଲାନ। ହଁ। ବେଲେ ଦା, 1 ମିନିଟ୍ରେ ଦୋସା ଟିକେ ରେଡି କରିଦିଅ। ହଁ, 1 ମିନିଟ୍ରେ ହେଇ ଆମର୍ ଲାଗି। ପିଆଜ, ମୁଙ୍ଗଫଲି, ମିନକି, ତାକର୍ ଆଲୁର ସ୍ୱାଦ୍ ଅଛେ, ଆଉ ହେନ୍ତା ବହୁତ ବଢ଼ିଆ ଲାଗ୍ସି। ତାପରେ ତାକର୍ ପ୍ରିପାରେସନ୍ ବହୁତ ସୁନ୍ଦର। ସକାଲୁ ସକାଲୁ ବେଲେ ମତେ ବି ଭୋକ୍ ଲାଗି ବସଲାନ। ଆମେ ଖାଇବାକୁ ଦେବା ପାଇଁ ଅଛୁ ଆଉ କ'ଣ। ହଁ। ବେଲେ ଦା, ଟାଇମ୍ କାଣା? କେତେରୁ କେତେ? ସକାଳ 6ରୁ ଦିନ 11। ସକାଳର 6ରୁ ଦିନର 11 ତକ୍ ତାକର ସବୁ ପ୍ରିପାରେସନ୍ ହେଇଥିସି ନ, ନାଇଁ କେଁ? ହଁ। ରେଡି ହେଇଥିସି ନ? 6ରୁ 11 ରେଡି। ରେଡି ହେଇଥିସି। ତାହେଲେ ସକାଲୁ ଆସବେ ବେଲେ ନାସ୍ତା ବାସ୍ତା କରିପାରବେ ଏଇ ଜାଗାରେ ଆଉ ବହୁତ ବଢ଼ିଆ ଖାଇପାରବେ, ବଢ଼ିଆ ତାକର ଟେଷ୍ଟ ଫେଷ୍ଟ ତ ବହୁତ ବଢ଼ିଆ ଲାଗ୍ସି। ଆଉ ମୁହେଁ ତ ପାନି ଆସିଗଲାନ। ଆଉ ତାକର ଚଟନି ୱଟନି, କେତେ ପ୍ରକାର ଚଟନି ଦଉଛ? ଡାଲ ଚଟନି, ଟମାଟର ଚଟନି। ଦୁଇ ପ୍ରକାର ଚଟନି ଦଉଛନ୍। ଆଉ ବଢ଼ିଆ ଜିନିଷ୍ କାଣା, ଖଲି ଦେଇ ଦେସନ୍। ଏ ଦେଖ, ଇନୁ ଖଲି ଅଛେ। ମେକିଂ ତ ଦେଖୁଛନ୍ ଆପଣ। ଖଲିରେ କଞ୍ଚା ଖଲି ଯେନ୍ଟା ତାମାନେ ପତର ଥିସି, ଆମର୍ ଦେଶୀ ଜିନିଷ୍, ତାମାନେ ଥାଲି ଦେସନ୍, ଲେକିନ୍ ଖଲି ଦେଇ ଦେସନ୍ ବେଲେ ଟିକେ ହାଇଜେନିକ୍ ଅଛେ, ସଫା ସୁତରା। ଆରୁ ଥାଲି ଦି ତାମାନେ ଡାଇରେକ୍ଟ ଧୁଇ କରି ସେଟାକେ ସଫା କରି ରଖିଥିସନ୍ ଆଉ ସେଠି ଡାଇରେକ୍ଟ ଖଲିରେ ଦେସନ୍। ଆଉ ବହୁତ ବଢ଼ିଆ ଟେଷ୍ଟି ବନାସନ୍। ବେଲେ ଥରେ ଆସୁନ୍ ଆଉ ତାକର୍ନୁ ଆପଣମାନେ ଟେଷ୍ଟ କରୁନ୍। ତାମାନେ 6ରୁ ତାପରେ କେତେ ବଢ଼ଲା? 6ରୁ 20, 20ରୁ 30। 6ରୁ ଡାଇରେକ୍ଟ 20 ହେଲା, 20ରୁ 30 ହେଲା। ଆଉ ସ୍କୁଲ ଛୁଆମାନେ ଆସଲେ କେତେ ଟଙ୍କା ହେସି? ସ୍କୁଲ ଛୁଆମାନେ ଆଇଲେ 6 ଟଙ୍କା ଲେଖା ନିଆଯାଉଛି। 10 ଟଙ୍କା, 20 ଟଙ୍କା ହେସି। 10 ଟଙ୍କା ଲେଖା। 10 ଟଙ୍କା ବି ହେସି ସ୍କୁଲ ଛୁଆମାନେ ଆସଲେ। ତ ସ୍କୁଲ ଛୁଆମାନେ ଆସିକରି ତାକର୍ନୁ ଖାଇପାରବ, ମିନି ସାଇଜ୍ ଦୋସା ଖାଇପାରବ ତାକର୍ନୁ। ଆଉ ତ ଦେଖୁଁ, ଟେଷ୍ଟ କରୁଁ କେନ୍ତା ଲାଗ୍ବା। ତ ଦୋସା ତ ଆମେ ରେଗୁଲାର ଖାଉଛୁଁ ଯେତେବେଲେ ମନ୍ ଚାହେଲା, କିନ୍ତୁ ଯେନ୍ମାନେ ଖାଇ ନାଇଁ ପାରବାର୍, ଯେନ୍ତା କି ଆମେ ଜଷ୍ଟ ସୁଟ୍ କରୁଥିଲୁ, ଆଉ ହେନ୍ତା ଜଣେ ଆସଲେ ଯେନ୍ମାନେ କି ମଗାମଗି କରୁଛନ୍, ସେମାନଙ୍କୁ ଟିକେ ଆମେ ଯଦି ଖାଇବାର୍ ଲାଗି ହେଲ୍ପ କରିପାରମା ବେଲେ ବହୁତ ବଢ଼ିଆ ହେତା। ତ ସେଥିର୍ ଲାଗି ଆମେ ଗୁଟେ ଜଣକୁ ଖାଇବାର୍ ଲାଗି ଦେମା। ତ ସେଟା ମତେ ଲାଗୁଛେ ଭଲ୍ ଲାଗ୍ବା। ଆପଣମାନେ କମେଣ୍ଟ କରୁନ୍, ଏନ୍ତା କଲେ ଭଲ୍ ହେତା କେଁ? ଆମେ ନିଜେ ଟେଷ୍ଟ କରମୁ, ଆଉ ଜଣେକେ ଯାହାକେ ଜରୁରତ ଅଛେ ଖାଇବାର୍ ଲାଗି, ଯେ ନାଇଁ ପାଏବା, ତାହାକୁ ଆମେ ସେ ଜିନିଷଟା ଦେମୁ। ଆପଣମାନେ ହଁ ବଲବେ ବେଲେ ସିଓର ଏଇ ଜିନିଷକେ ଆଗକେ ଆମେ ବଢ଼େଇ ପାରମା। ଏ ଦେଖୁନ୍, ତାକର୍ ଲାଗି ଆମେ ଗୁଟେ ସ୍ପେଶାଲ ବନେଇ ଦେଇଛୁଁ। ହଁ। ବେଟା, ମୋର୍ ପୁଅକେ କାମ ଯେ ହେଟା ହଁ, ଠିକ୍ ଅଛେ। ନିଅ ବାବୁ, ନିଅ। ଧନ୍ୟବାଦ। ବେଲେ ଦେଖ କେତେ ସୁନ୍ଦର ଦିଶୁଛେ। ଯେନ୍ ପତର ଯେନ୍ତା ଦିଶୁଛେ, ପତର ବି ଖାଇ ବହୁତ ସୁନ୍ଦର ଲାଗୁଛେ। ବସୁଁ ଏଠାନେ। ଏଟା ହଉଛେ ସେ ଛୁଆବେଲର ମୋର୍ ଦୋସା। ଆଉ ଛୁଆବେଲର ଟେଷ୍ଟ କିନି, ଏଟା ଖାଇଲେ ଫେର୍ ପଲେଇ ଆସି। ଇହାଦେ ବାହାରିଛେ ଗରମ ଗରମ। ପୁରା ଟେଷ୍ଟି ହେ। ତ ଆପଣମାନେ ବି ଆସୁନ୍, ଆମର୍ ଚ୍ୟାନେଲ୍କେ କାଇଣ୍ଡଲି ସବସ୍କ୍ରାଇବ୍ କରବେ। ଆଉ ଏନ୍ତା ନୂଆ ନୂଆ ଭିଡ଼ିଓ ଆଉ ଏନ୍ତା ଷ୍ଟ୍ରିଟ୍ ଫୁଡ଼୍ ମାନେ ଆଉ ଲୋକକୁ ହେଲ୍ପ କରବାଟା ଆମର୍ ଇ ଚ୍ୟାନେଲ୍ରେ ସବୁବେଲେ ଜାରି ରହେବା। ତ ଆପଣମାନେ ଆମର୍ ଚ୍ୟାନେଲ୍କେ କାଇଣ୍ଡଲି ସପୋର୍ଟ କରୁନ୍ ଆଉ ପ୍ଲିଜ୍ ସବସ୍କ୍ରାଇବ୍ କରବେ। ସବସ୍କ୍ରାଇବ୍ କରବା ବିଲକୁଲ ନାଇଁ ଭୁଲବେ। ବହୁତ ଲୋକ୍ ଦେଖସନ୍ କିନ୍ତୁ ସବସ୍କ୍ରାଇବ୍ ନାଇଁ କରନ୍, ବଡ଼ା ଦୁଃଖ ଲାଗ୍ସି। ସବସ୍କ୍ରାଇବ୍ଟା ପୁରା ଫ୍ରି ହେ ଆଜ୍ଞା, କିଛି ନାଇଁ ଲାଗେ। ଆପଣ ଖାଲି ଯେନ୍ ସବସ୍କ୍ରାଇବ୍ ବଟନ୍ ଅଛେ, ରେଡ୍ ବଟନ୍, ସେଟା କ୍ଲିକ୍ କରବେ ଆଉ ବେଲ୍ ଆଇକନ୍କେ ଖାଲି କ୍ଲିକ୍ କରବେ। ଏତ୍କି ଖାଲି ହେ ଆପଣଙ୍କର କାମ, ବାକି କାମ ମୋର୍ ହେ। ଆପଣମାନଙ୍କୁ ବଢ଼ିଆ ବଢ଼ିଆ ଟେଷ୍ଟି ଷ୍ଟ୍ରିଟ୍ ଫୁଡ଼୍ ଇ ଚ୍ୟାନେଲ୍ରେ ମୁଇଁ ପ୍ରୋଭାଇଡ଼ କରୁଥିମି। ଧନ୍ୟବାଦ। ଆଉ ନାଁଟା ହଉଛେ ରୋହିତ ଶାହ। ଆଚ୍ଛା। ଲଖନପୁର ପାଖେ ଆମର୍ ଘର୍। ବୋଇଲେ ବରଗଡ଼। ଆମେ ବରଗଡ଼ ଆସିଲେ ଖାଇଲେ କେଁ? ହଁ, ନାଇଁ, ନାଇଁ, ବରଗଡ଼ ଆସିଲେ ଇ ଦାଦାନୁ ସବୁଦିନ ଆମେ ଦୋସା ଖାଇସୁଁ। ଏ ବାଃ। ବହୁତ ଭଲ୍ ଲାଗ୍ସି। ବେଲେ ବାହାରୁ ଯେନ୍ ମାନେ ବି ଆଉଛନ୍, ଥରେ ଖାଉଛନ୍ ବେଲେ କିନି ଭୁଲି ନାଇଁ ପାରବେ, ଆଉ ଥରେ ଖାଉଛନ୍, ଆଉ ଥରେ ଖାଉଛନ୍, ଡେଲି ଆଇଲେ ତାମାନେ ଖାନା ପିନା କରୁଛନ୍। ହଁ, ବହୁତ ଭଲ୍ ଲାଗ୍ସି, ବହୁତ ଟେଷ୍ଟ ବି ଦେସନ୍। ହଁ, ହଁ। ତାପରେ ଚଟନି ଯେତେ ଥର ମାଗବେ ବି ଦେବେ। ଦେସନ୍। ଆଉ ବ୍ୟବହାର ବି ବଢ଼ିଆ। ତାପରେ ଦେଖୁନ୍, ଥାଲି ଉପରେ ଖଲିଟେ ଦେସନ୍, ପୁରା ସଫା କରି କରି ଦେସନ୍। ବହୁତ ବଢ଼ିଆ। ତାଇ ଲାଗି ବହୁତ ଟେଷ୍ଟି ହେ। ହଁ, ସିମରା ଭୁଏ। ଆପଣ କେନୁର? ସର୍ଲା। ସର୍ଲାର। ତ ଇ ଜାଗାରେ ଆପଣ ବୋଇଲେ ବରଗଡ଼ ଆଇଲେ ଇ ଜାଗାରେ ଖାଇସନ୍? ହଁ, ବରଗଡ଼ ଆଇଲେ ଇ ଜାଗାରେ ଖାଇସୁଁ। ଆଚ୍ଛା, ଆଚ୍ଛା, ଭଲ୍ ଲାଗ୍ସି? ହଁ, ଭଲ୍ ଲାଗ୍ସି। ହଁ, ଏଇଟା ଆପଣଙ୍କର କିଏ? ନାତି। ନାତି? ହଁ। କାଣା ତାକର୍ ନାଁ? ପ୍ରିନ୍ସ ଭୁଏ। ହେଁ? ପ୍ରିନ୍ସ ଭୁଏ। ପ୍ରିନ୍ସ ଭୁଏ? ହଁ। ହଁ, ହଁ। ସେ ବି ଏଠାନେ ପସନ୍ଦ କରସନ୍ ଖାଇବାର୍ ଲାଗି? ହଁ, ପସନ୍ଦ କରସନ୍ ଖାଇବାର୍। ଦେଖୁଛନ୍, ବେଲେ ବାହାରୁ ବାହାରୁ ଯେତେ ଲୋକ୍ ଆଉଛନ୍, ଆଉ ବରଗଡ଼ ଲୋକାଲ୍ ବି ଜାନିଛନ୍ ଦାଦାକେ, ଆଉ ସବୁ ଦୋସା ଇନ ଖାଏସନ୍। ଭଲ୍ ଲାଗ୍ସି ତାକର୍ ଦୋସା ଖାଇବାର୍ ଲାଗି। ତ ଆପଣମାନେ ଆସୁନ୍ କାଇଣ୍ଡଲି ଆଉ ଖାଉନ୍, ଥରେ ଟେଷ୍ଟ କରୁନ୍।